କାମ ଦେଖୁନ୍, ଜବରଦସ୍ତ ରହବା। 120 ବାଇ 120 ସୂତା ରହିସି। ଅଫ୍ ସିଜନ ଫାଇଦା ଉଠାଉନ୍, କଟନ ଟିସୁ ପୁରା ଟ୍ରେଣ୍ଡିଂ ରେ ଚାଲିଛେ, ଫେମସ ପୁରା ଏଟା। 3D design ବହୁତ ଚାଲୁଛେ ଏଟା। ଟିକେ ଅଫ୍ ସିଜନ ଅଛେ, ରେଟ୍ କମ୍ ଅଛେ। ସାଇନିଂ ଦେଖୁନ୍, ଜବରଦସ୍ତ ଅଛେ ପୁରା। ଦେଖୁନ୍, କମ୍ ଦାମରେ ବ୍ଲାଉଜ ୱାର୍କ ବି ମାଙ୍ଗସନ୍, କାମ ବି ତାର ମସ୍ତ ଅଛେ। ଯେନ୍ଟା ବି ମଗାବେ, କ୍ୟାଶ ଅନ୍ ଡେଲିଭରି ହେଇଯିବା। ଏଇ ଡିଜାଇନଟା ଗୋଟେ ବହୁତ ଡିମାଣ୍ଡ ହେଇଥିଲା। ଡିପ୍ କଲର ବହୁତ ଜଣ ପସନ୍ଦ କରସନ୍। ଏଥିରେ ଡିପ୍ କଲର ବହୁତ କଲେକ୍ସନ ମାନେ ଅଛି। ଏଟା ଗୋଟେ ବହୁତ ଚାଲସି। ଏଭରଗ୍ରୀନ ହେ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଛୁ ସମ୍ବଲପୁର ସନ୍ତୋଷୀ ହ୍ୟାଣ୍ଡଲୁମ୍ କେ। ନମସ୍କାର, ମୁଇଁ ସନ୍ତୋଷ, ସନ୍ତୋଷୀ ହ୍ୟାଣ୍ଡଲୁମ୍ ସ୍ୱାଗତ କରୁଛେଁ। ତ ଦେଖୁନ୍, ଇହାଦେ ଏନ୍ତା କି ଟିକେ ଅଫ୍ ସିଜନ ଅଛି, ରେଟ୍ କମ୍ ଅଛି, ସବୁ ଭେରାଇଟି ଆଜି ଦେଖାମା, କମ୍ ରୁ ନେଇକି ବେଶୀ ତକ୍ ସବୁ ଭେରାଇଟି ଦେଖାମା। ତ ଦେଖୁନ୍, ରେଗୁଲାର ଭେରାଇଟି ଯେନ୍ଟା ହେ ସବୁ ବି ଦେଖାମା। ଏଟା ସବୁବେଲେ ଦେଖାଉଛୁ, ଭରପୁର ଷ୍ଟକ୍ ରହିସି। ବିହାଘରେ ଦେବାର କରବାର ଲାଗି 700 ଟଙ୍କା। ଏଟା 700 ଟଙ୍କାରେ। 700 ରୁ ଅଛି, ଏଟାର ସବୁ କଲର ମାନେ ଆଇସି। ଦେଖୁନ୍, ଗୁଟେ ବଣ୍ଡଲ ରେ ପୁରା 10ଟା କଲର ପାଇଯିବେ। ଦେଖୁନ୍, ସେମ୍ 700 ଟଙ୍କାରେ। ସେମ୍ 700, ଯେନ୍ଟା ବି ନେବେ 700 ରୁ ଆସବା ଏଟା। ତାରପରେ ନେକ୍ସଟ ଭେରାଇଟି ଯେନ୍ଟା ଅଛି ଦେଖୁନ୍, ଆର୍ ଏମ୍ବ୍ରଏଡରୀ ବାଲା। ଆଉ ବର୍ଡର ରେ ସପ୍ଟା ରହବା। ହଁ। ଆଉ ତାର ପ୍ରାଇସ୍ ଟା? ଏଟା ଆସବା 1000 ଟଙ୍କାରେ। 1000 ଟଙ୍କାରେ ଆସି ଯାଉଛି। ତାର ବି କଲର ଭେରାଇଟି ମାନେ ବହୁତ ପାଇଯିବେ। ସେମ୍ 1000 ଟଙ୍କାରେ। 1000 ଟଙ୍କା ପଡବା। ତାର ବାଦ? ଦେଖ, ଆସବା ଏଟା, ଏଟା ଗୋଟେ ବହୁତ ଚାଲସି। ଏଭରଗ୍ରୀନ ହେ ପୁରା। ଦେଖୁନ୍, ଏଟାର କଲର ଅପସନ ବହୁତ ବାହାରବା, ସବୁ ଦେଖେଇ ଦଉଛେ। ଆଉ ତାର ଡିଜାଇନ ବି ଟିକେ ଟିକେ ଚେଞ୍ଜ ରହେସି। ହଁ, ଡିଜାଇନ ଟିକେ ଟିକେ ଚେଞ୍ଜ ହଉଛେ, ଦେଖୁନ୍। ଏଟା ଗ୍ରୀନ, ଏଟା ବ୍ଲାକ୍ ସପ୍ଟା। ଏଟା ରେଡ୍ କଲର ଉପରେ ଆସିଗଲା। ଏଟା ଗୋଟେ ସାଇନିଂ କଲର ଦିଆ ହେଇଛେ। ଦେଖୁନ୍, ଏନ୍ତା ରହବା। ଏଟାର ବହୁତ କଲର ବାହାରବା। ଏଟା ଗୋଟେ ଆସିଗଲା ବ୍ଲାକ୍ ୟେଲୋ ର କମ୍ବିନେସନ ରେ ଆସି ଯାଉଛେ। ଦେଖୁନ୍, ଇଆଡ଼େ ବି ଅଛେ। ଏ ସାଇଡ୍ ରେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ବଢିଆ ଡିଜାଇନ ମାନେ ଆସି ଦେଖୁନ୍। ଏଟାର ବହୁତ କଲର ଆସବା, ଦେଖୁନ୍। ବହୁତ କଲର ଆସିଯିବା। ଏଟା ଡେଲି ୟୁଜ କି କାହାକେ ବ୍ୟବହାର ଦେଲେ ବି ବହୁତ ବଢିଆ ରହବା। ପୁରା କପଡ଼ା ପୁରା ସ୍ମୁଥ ରହେସି। ଆଉ ବଜେଟ ରେ ବି ଆସିଯିବା। ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। ଯେନ୍ଟା ବି ନେବେ ମାତ୍ର 2200 ଟଙ୍କା। 2200 2200 ରେ ଆସିଯିବା। ଏଟା ମିଲି ଯାଉଛି। କଲର ଦେଖୁନ୍, ଲେମନ ୟେଲୋ। ପୁରା ଚଟକ ରହବା, ମସ୍ତ ଦିଶବା। ଦେଖୁନ୍, ଯେନ୍ଟା ବି ନେବେ 2200, ସ୍କ୍ରିନଶଟ ନଉନ୍, ହ୍ୱାଟ୍ସଆପ୍ କରୁନ୍। ଏଟା ଦେଖଲେ ଏଟା ଥାନ ଭେରାଇଟି ହେ, ତାର ଧଡ଼ି ବାଲା ବି ଆସି। ଦେଖୁନ୍। ଏଟା ସିଙ୍ଗଲ ପ୍ରିଣ୍ଟ ରେ ପୁରା। ହଁ, ସିଙ୍ଗଲ ଡିଜାଇନ ରହିସି, ଧଡ଼ି ରହିସି ଏଥିରେ। ଦେଖୁନ୍, ଏଟାର ବି ବହୁତ କଲର ଭେରାଇଟି ମାନେ ପାଇଯିବେ। କଲର ଡିଜାଇନ ଟିକେ ଟିକେ ସବୁଥିରେ ଚେଞ୍ଜ ରହେବା। ଦେଖୁନ୍, ଯେନ୍ଟା ବି ନେବେ, ଏଟା ବି 2200 ଟଙ୍କା ଲାଗବା। ଏଟା ବି 2200 ସେମ୍। 2200 ସେମ୍। ଦେଖୁନ୍, ଯେନ୍ଟା ନେଲେ ଏଟା ବି 2200 ଟଙ୍କାରେ ଆପଣମାନଙ୍କୁ କଲର କମ୍ବିନେସନ ଦେଖୁନ୍, ମସ୍ତ ଦିଶବା ପୁରା। ଦେଖୁନ୍। ଏଟା ଗୋଟେ ଆସିଗଲା, ଦେଖୁନ୍। ମତେ ହ୍ୱାଟ୍ସଆପ୍ କରିବେ, ଫଟୋସ୍ ମାନେ ପଠେଇଦେମି। ଏଟା ଯେନ୍ଟା ବି ନେବେ 2200 ଟଙ୍କା ପଡବା। 2200 ଟଙ୍କାରେ ଏଟା ଆସି ଯାଉଛି। ତାରପରେ ଦେଖୁନ୍, ସମ୍ବଲପୁରୀ ଡିଜାଇନର ଯେନ୍ଟା ଆସି, ବିନା ବ୍ଲାଉଜ ବାଲା। ବିନା ବ୍ଲାଉଜ ଗୋଟେ କରି ଷ୍ଟାର୍ଟ କରିଦେମା, ଦେଖୁନ୍। ଏଟା ଆସିଗଲା, ଦେଖୁନ୍, ବିନା ବ୍ଲାଉଜ ପିସ୍ ରେ ଆମେ କେତେଟା କଲେକ୍ସନ ଦେଖିଦେମା। ଯେ ଏକ୍ସଟ୍ରା ବ୍ଲାଉଜ ପିସ୍ କହିଲେ ବି ମିଳିଯିବା। ଦେଖୁନ୍। ତାର ପ୍ରାଇସ୍ ରହବା 3000 ଟଙ୍କା। 3000 ଟଙ୍କାରେ ଏଟା ଆସି ଯାଉଛେ। ପିଙ୍କ ରେ ଏଟା ଅଛି। ପିଙ୍କ ରେ ବ୍ଲାକ୍। ବ୍ଲାକ୍। ଦେଖୁନ୍। ଆଉ ତାର ପ୍ରାଇସ୍? ଆସବା 3000 ଟଙ୍କା। 3000 ଟଙ୍କାରେ ଆସିଯିବା। ଆଉ ଆଞ୍ଚର ଫଟୋ କହିଲେ ବି ମିଳିଯିବା ନା? ମିଳିଯିବା, ମିଳିଯିବା। ଲମ୍ବା ନା ହେବା ବୋଲି ଆମେ ପୁରା ଖୁଲି କରି ନା ଦେଖାବାର। ଫଟୋସ୍ ମାନେ ମାଗବେ, ମିଳିଯିବା। ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟା ଆସବା 3300, 3300। 3300 ଟଙ୍କାରେ। ଏଟା ଗୋଟେ ତାର ବାଦ ଦେଖୁନ୍। ଦେଖୁନ୍। ଏଟା ରେଡ୍, ଲାଇଟ୍ କଲର। ରେଡ୍। ପୁରା ସଫା ସଫା କାମ ରହବା। ଆଉ ତାର ପ୍ରାଇସ୍ ବି ଆସବା 3000 ଟଙ୍କାରେ। 3000 ଟଙ୍କାରେ ଆସି ଯାଉଛି। ତାର ବାଦ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, କମ୍ ଦାମର ବହୁତ କଲେକ୍ସନ ଦେଖାମା ଆଜିକା। ଆରାମ ସେ ବାଛିକି ନେଇ ପାରବେ, ଦେଖୁନ୍। ଏଟା ପିଙ୍କ ରେ ବ୍ଲୁ ର କମ୍ବିନେସନ। ଏଟା ଆସବା 2900। ୟେଲୋ ରେ। ଦେଖୁନ୍। ଏଟା ଅଛି କଫି କଲର ଆଉ ରେଡ୍ କଲର କମ୍ବିନେସନ। 3100। 3100 ଟଙ୍କାରେ। ଏଟା ଅଛି ଛୋଟ ଛୋଟ ସପ୍ଟାରେ। ଦେଖୁନ୍। 2900, 2900। 2900 ଟଙ୍କାରେ ଆସି ଯାଉଛି। ଆଉ ଏବେ ପ୍ରାଇସ୍ ବି ସବୁ ଶାଢ଼ୀର କମ୍ ରହୁଛି ନା? ଦେଖୁନ୍, ଇହାଦେ ଅଫ୍ ସିଜନ ଟିକେ କମ୍ ରହବା। ଯାହାର ବିହା ବି ଅଛେ ଡିସେମ୍ବର ରେ, ଜାନୁଆରୀ ରେ, ଏ ଟାଇମ ରେ ପୁରା ଫୁଲ ସିଜନ ରହେସି, ଦାମ ଯାହା ହେଲେ ବି ଜହର ରହେସି। ହଁ। ଦେଖୁନ୍, ଇତାର ଆଞ୍ଚଲ ଦେଖୁନ୍, ମସ୍ତ ଅଛି। ସେଥିଲାଗି ଏବେରୁ ଘିନି ରଖିଲେ ଆପଣ ମାନେ ପୁରା ଲାଭରେ ରହିବେ। ରହିବେ, ଟିକେ ଫାଇଦାରେ ରହିବେ। ଦେଖୁନ୍, ଆଉ ପ୍ରାଇସ୍ ରହବା ଏଟା 3100, 3100। 3100 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ଷ୍ଟାର, ପେପର ଷ୍ଟାର ରହବା ଏଟା। ଆଉ ପ୍ରାଇସ୍ ରହବା 3500। 3500 ଟଙ୍କା। ଏଇ ଡିଜାଇନଟା ଗୋଟେ ବହୁତ ଡିମାଣ୍ଡ ହେଇଥିଲା, ଷ୍ଟକ୍ ଆଉଟ୍ ହେଇଯାଇଥିଲା। ଏଇଟା? ଦେଖୁନ୍, ଏଟା ଫେର୍ ଆସିଛେ ଷ୍ଟକ୍ ରେ। ଆଉ ଏଟାର ପ୍ରାଇସ୍ ରହବା ଏଟା 2700 ଟଙ୍କା। 2700 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା, ଏଇଟା ଗୋଟେ। ଫୁଲ ବଡି ପ୍ଲେନ୍ ରହିସି ଏଟା। ଆଉ ବ୍ଲୁ ରେ ରେଡ୍ ର କମ୍ବିନେସନ ଅଛି। ଆଉ ତାର ପ୍ରାଇସ୍ ଟା? ଏଟା ଆସବା 3500। 3500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲର, ବ୍ଲୁ କଲର କମ୍ବିନେସନ ଅଛି ନା? ଏଟା ଗୋଟେ ଆସବା 3500। 3500 ଟଙ୍କାରେ ଆସି ଯାଉଛେ। ଏଟା ବି ଗୋଟେ ବହୁତ ଡିମାଣ୍ଡ ହେଇଥିଲା। ଏଟାର ବି କଲର ବାହାରି ଯିବା, ଦେଖୁନ୍। ଏଟା ବି ଆସବା 3500। 3500 ଟଙ୍କାରେ ଆସି ଯାଉଛେ। ସେମ୍ ଡିଜାଇନ ପିଙ୍କ ରେ ବି ଅଛେ। ଯାହାକି ରେଡ୍ ବ୍ଲାକ୍ ପସନ୍ଦ ହେଟା ନେଇ ପାରବେ, ଯାହାକି ପିଙ୍କ ପସନ୍ଦ ହେଟା ନେଇ ପାରବେ। ସେମ୍ 3500। 3500 ଟଙ୍କାରେ ଆସିଯିବା। ୟେଲୋ ଆଉ ମେରୁନ୍ ର କମ୍ବିନେସନ। ମେରୁନ୍। 2900। 2900 ଟଙ୍କାରେ। ତାର ବାଦ ଏଇଟା ଗୋଟେ। Double border. Pink blue ର କମ୍ବିନେସନ। ପିଙ୍କ ବ୍ଲୁ କାମ ଦେଖୁନ୍, କେତେ ସଫା ସଫା ଅଛେ ପୁରା। ମସ୍ତ ରହବା ଏଟା। ଆଚ୍ଛା, ଛୋଟ କାମ ହେଇଛେ ପୁରା। ତାର ପ୍ରାଇସ୍ ରହବା 3200, 3200। 3200। ୟେଲୋ ରେଡ୍ ର କମ୍ବିନେସନ। Yellow red. ବିହା ଲାଗି ୟେଲୋ ବହୁତ ଖୁଜସନ୍। ଦେଖୁନ୍, ଏଟା ଆସବା 3300, 3300। 3300 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ବହୁତ ଚାଲସି। ରୋଜ ଡିଜାଇନ, ଦେଖୁନ୍। ରେଡ୍ କଲର ଆଉ coffee colour combination. Coffee, price ରହବା 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛେ। ପିଙ୍କ ବ୍ଲୁ ର କମ୍ବିନେସନ ରେ ଅଛି। ବ୍ଲୁ ଡିଜାଇନ ବି ମସ୍ତ ଅଛି ପୁରା। ଆଉ ତାର ପ୍ରାଇସ୍ ଟା? ଏଟା ଆସବା 3100, 3100। 3100 ଟଙ୍କାରେ ଆସି ଯାଉଛେ। ଆଜି ଖାଲି ଭିଡିଓ କେ ବିନା ସ୍କିପ୍ କରିକି ଦେଖୁଥାଉନ୍। ଦେଖୁନ୍, ପୁରା ଲେଟେଷ୍ଟ କଲେକ୍ସନ ମାନେ ଦେଖାମା। ଆଉ ଏଟା ବି ଆସବା 3100, 3100। 3100 ଟଙ୍କାରେ ଏଇଟା ଆସିଯିବା। ଦେଖୁନ୍, ଆହୁରି ବି କଲେକ୍ସନ ମାନେ ଅଛେ, ଯେତ୍କି ହେବା କଭର କର୍ମା। ଦେଖୁନ୍, ଡବଲ ବର୍ଡର ଖୋଜୁଥିଲେ କମ୍ ଦାମରେ, ସବୁ ବି ଆସିଛେ। Double border. Double border ରେ। ଦେଖୁନ୍, ଗମଲା ଡିଜାଇନ ଉପରେ ଅଛି ନା? ଦେଖୁନ୍, ଏଟାର ବି କଲର ଅପସନ ମାନେ ବାହାରି ଯିବା। ଏଟା ଆସବା 3100 ରେ। 3100 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍। ବ୍ଲୁ ରେଡ୍ ର କମ୍ବିନେସନ। Blue red. Same double border ରହବା। ଆଉ ତାର ପ୍ରାଇସ୍ ଟା? ଆସବା 3200, 3200। 3200 ଟଙ୍କାରେ ଆସି ଯାଉଛେ। ଦେଖୁନ୍, ନବକଠୋରୀ ଡବଲ ବର୍ଡର ଅଛେ। ଏଟା ଆସବା 3300, 3300। 3300 ଟଙ୍କାରେ। ଆଇନୁ ସବୁ କ୍ୟାଶ ଅନ୍ ଡେଲିଭରି ହେବା ନା? ହଁ, ଆମର କ୍ୟାଶ ଅନ୍ ଡେଲିଭରି ଅଛେ। ଯେନ୍ଟା ବି ମଗାବେ, କ୍ୟାଶ ଅନ୍ ଡେଲିଭରି ହେଇଯିବା। ଦେଖୁନ୍, ଏଟା ଗୋଟେ 3D design, ଏଟା ଗୋଟେ ବହୁତ ଚାଲସି। ହଁ। 2900, 2900। 2900 ଟଙ୍କାରେ ଆସି ଯାଉଛେ। ଦେଖୁନ୍, କମ୍ କମ୍ ଦାମର ବହୁତ ଭେରାଇଟି ପାଇବେ, ସବୁ ଯୁଡ଼ା ଯୁଡ଼ା ରହିସି। ଆଇସର ମାଇସର ଦେଲେ ଗୁଟେ ଗୁଟେ ଦେଖା ହଉଛେ, ଦୁଇ ଦୁଇ ପିସ୍, କେନ୍ କେନ୍ ଚାର୍ ଚାର୍ ପିସ୍ ବି ପାଇଯିବେ। ଏଟା ଆସବା 3300 ରେ। 3300 ଟଙ୍କାରେ ଆସି ଯାଉଛେ। ଦେଖୁନ୍। ଏଟା ଗମଲା ଡିଜାଇନ। ଏଟା 3100। 3100 ଟଙ୍କାରେ। ମାତ୍ର 3100 ରେ ଡବଲ ବର୍ଡର ଆସୁଛେ। ଆଜି କେତେ ସାରା କଲେକ୍ସନ ଦେଖମା ଯେ। ଏଟା ସବୁ ଡବଲ ଡବଲ ପିସ୍ ପାଇଯିବେ। ଏଟା ବି ଅଛି ବ୍ଲୁ ରେ ରେଡ୍ ର କମ୍ବିନେସନ। ଏଟା ଆସବା 2800 ରେ, 2800। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଗୋଟେ ଦେଖୁନ୍, ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ତିନିଟା ବର୍ଡର ବାଲା ଆସଲାନ। ଏର ଆଞ୍ଚଲ ବି ଦେଖି ଦଉନ୍, ଏନ୍ତା ରହବା। ଏଇଟା ହଉଛି ଫୁଲ ବଡି। ଦେଖୁନ୍, ବଡି ସାଇଡ୍ ଏନ୍ତା ଦିଶବା। ପ୍ରାଇସ୍ ରହବା 3500। 3500 ଟଙ୍କାରେ। ଏଇଟା ଡବଲ ଷ୍ଟାର ଡିଜାଇନ ବି ଆସି ଯାଉଛି ଏଥିରେ। ଦେଖୁନ୍, ଏଟା ଗୋଟେ। ଏଇଟା ଗୋଟେ ଦେଖୁନ୍, ରାମା green blue. Rama green blue, ଏଟା ଆସବା 3300। 3300 ଟଙ୍କାରେ ଆସି ଯାଉଛେ। ଏଟା ଅଛି ୟେଲୋ କଲର ଆଉ ମେରୁନ କଲର କମ୍ବିନେସନ ନା? କାମ ଦେଖୁନ୍ କେତେ କ୍ଲିୟର ଅଛେ। ଆଞ୍ଚଲ ବି ମସ୍ତ ରହବା, ଏନ୍ତା ରହିସି। ଆଉ ଏଟା ହଉଛି ଫୁଲ ବଡି ଦେଖି ଏନ୍ତା ରହବା। ଆଉ ତାର ପ୍ରାଇସ୍ ଟା? ଆଉ ପ୍ରାଇସ୍ ଆସବା 3100, 3100। 3100 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଟା ଗୋଟେ ଅରେଞ୍ଜ ରେ କଫି। ଆଉ ତାର ପ୍ରାଇସ୍ ଟା? ଏଟା ଆସବା 3500। 3500। କମ୍ ଦାମର ଭରପୁର ଭେରାଇଟି ପାଇବେ। ଦୁକାନ କେ ଥରେ ଭିଜିଟ କରବେ, ଆହୁରି ବି ଦେଖି ପାରବେ। ଦେଖୁନ୍, ଏଟା ଗୋଟେ ନୂଆ ଡିଜାଇନ ଅଛି। ଏଟା ଗୋଟେ ଆସିଗଲା ନୂଆ ଡିଜାଇନ ଟେ ଦେଖୁନ୍। ଏଟା 3D pattern ରେ ଅଛି। 3D pattern ରେ କଲର କମ୍ବିନେସନ ଦେଖୁନ୍। ପିଙ୍କ ରେ ଏଟା ଡିପ୍ କଫି ରହବା। ହଁ। ପୁରା ଜବରଦସ୍ତ ଦିଶବା ଏଟା ଦେଖୁନ୍। ଏଟା ହଉଛି ଫୁଲ ବଡି। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଆଉ ପ୍ରାଇସ୍ ରହବା 3100, 3100। 3100 ଟଙ୍କାରେ ଆସି ଯାଉଛେ। Double border. ଏଟା ବି 3D pattern ଅଛି। 3D pattern ଅଛି, ଏଟା ବି ଆସବା 3100 ରେ, 3100। 3100 ଟଙ୍କାରେ ଏଟା ଆସି ଯାଉଛେ। ଏଟା ସବୁ ଦେଖୁନ୍, ଟିକେ ଉଞ୍ଚା ରେଟ୍ ର ବ୍ଲାଉଜ ପିସ୍ ବାଲା। ଏବେ ଯେନ୍ଟା ଦେଖମା ବ୍ଲାଉଜ ପିସ୍ ଉପରେ। ବ୍ଲାଉଜ ପିସ୍ ବାଲା ଦେଖୁନ୍, ଏ ସବୁରେ ବ୍ଲାଉଜ ପିସ୍ ବାହାରବା। ଏଟା ହଉଛି ଆଞ୍ଚଲ। ଏଟା ତାର ଆଞ୍ଚଲ ରହବା। ଏଟା ଫୁଲ ବଡି। ଫୁଲ ବଡି ଦେଖୁନ୍, କିଛି ଏନ୍ତା ରହିସି। ଆଉ ତାର ପ୍ରାଇସ୍ ଟା? ଆଉ ପ୍ରାଇସ୍ ରହବା 5500। 5500। ପରଭା ଟେରାକୋଟା ଡିଜାଇନ। ଏଟା ଗୋଟେ ବହୁତ ଡିମାଣ୍ଡ କରସନ୍। ପରଭା ଟେରାକୋଟା। ପରଭା ଟେରାକୋଟାରେ ଇତାର ଦେଖୁନ୍। ଆଞ୍ଚଲ ଏନ୍ତା ରହିସି, ବ୍ଲାଉଜ ପିସ୍ ବି ରହିସି ଏଥିରେ। ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏତାର ପ୍ରାଇସ୍ ରହବା 4500। ଦେଖୁନ୍, ତାର କଲର ମାନେ ବାହାରି ଯିବା। ଏଟା କଲର ଅପସନ ରେ ଆସିଯିବା। 4600, 4700 ଥିଲା, ହଁ। 4500 ଅଛି ଇହାଦେ। ଏଟା ପରଭା ଡିଜାଇନ ରେ ଅଛି। କଲର ଦେଖୁନ୍, ଏଟା କଫି ରେ ଗ୍ରୀନ, ଏଟା ଗ୍ରୀନ ରେ ରେଡ୍, ଆଉ ଗୋଟେ ବାହାରବା ବ୍ଲୁ ରେ ରେଡ୍। ତିନିଟା କଲର ଆସିଯିବା। ଏ ସବୁ ଯଦି ଗ୍ରୁପ ଶାଢ଼ୀ ଲାଗି କହିବେ, ସବୁ ବି ମିଳିଯିବା, ମାନେ 10-10 ପିସ୍ ବି ଯଦି କହିବେ, ରେଡି ଅଛି, ମିଳିଯିବା। ରେଡି ଅଛି, ବେଲେ ଆଗରୁ ବୁକିଂ କରବାର ନାଇଁ ପଡେ। ହଁ, ମାନେ ଏଟା ଆପଣ ମାନେ କହିବେ 10 ପିସ୍ ବି ଆମେ ଆଭେଲେବଲ କରି ପାରମୁ। ହଁ। ଏଟା ସବୁ 4500 ରେ। ଏଟା 4500 ଟଙ୍କାରେ ଆସି ଯାଉଛେ। ତାରପରେ ଦେଖୁନ୍, ଫେମସ ପୁରା ଏଟା 3D design ବହୁତ ଚାଲସି ଏଟା। ଏଟା ବି ସବୁବେଲେ ଷ୍ଟକ୍ ରେ ରହିସି, ଯେତ୍କି ଯେତ୍କି ପିସ୍ କହିବେ ମିଳିଯିବା ଦେଖୁନ୍। ଏଟା ସବୁ କଲର ମାନେ ଅଛି। ଅପସନ। ଦେଖୁନ୍, ରେଡ୍ କଲର ଏଟା ଅଛି, ରାମା ଗ୍ରୀନ। ଏଟା ଗୋଟେ ପିଙ୍କ କଲର କମ୍ବିନେସନ ରେ ଅଛି ଦେଖୁନ୍। ଦେଖୁନ୍, ଏଟା ସବୁ ଏଭରଗ୍ରୀନ ଉପରେ ସବୁବେଲେ ଚାଲସି। 3D design ମାନେ। ଦେଖୁନ୍, ତିନିଟା, ଏଟା ଗୋଟେ ଚାରଟା କଲର ଅଛି ଏଟା। ହଁ। ଯେନ୍ଟା ବି ନେବେ 4000 ଟଙ୍କା ଲାଗବା। 4000 ଟଙ୍କାରେ ଏଟା ଆସି ଯାଉଛେ। ଏଟା ଗୋଟେ ମସ୍ତ ଲାଗୁଛେ। ନୂଆ ଡିଜାଇନ ଟେ ପୁରା ଆସିଛେ ନା? ପୁରା କଲର ବି ତେଜ ରହବା। ଏଟା ତାର ଆଞ୍ଚଲ ଦେଖୁନ୍। ଫୁଲ ବଡି କିଛି ଏନ୍ତା ରହିସି। ଆଉ ତାର ପ୍ରାଇସ୍ ଟା? ପ୍ରାଇସ୍ ରହବା ଏଟା 4900, 4900। 4900 ଟଙ୍କାରେ ଆସି ଯାଉଛେ। ତାର ବାଦ ଆସିଗଲା ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ରେ। ଆଉ ତାର ଆଞ୍ଚଲଟା। ଏଟା ତାର ଆଞ୍ଚଲ ସାଇଡ୍। ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଆଉ ତାର ପ୍ରାଇସ୍ ଟା? ଆଉ ଏତାର ପ୍ରାଇସ୍ ରହବା 6500। 6500 ଟଙ୍କାରେ। ତାର ବାଦ ଦେଖିଦେମା। ଡିଜାଇନ ମାନେ ବି ଅଛେ। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ଦେଖୁନ୍, ଅଛି। ଏତାର ବି କଲର ଅପସନ ବହୁତ ବାହାରବା। ଆଉ ତାର ବି କଲର ଅପସନ ମାନେ ମିଳିଯିବା। ବାହାରି ଯିବା। ଏଟା ଦେଖୁନ୍। ଦେଖୁନ୍। ହେଇ ସେମ୍ ଡିଜାଇନ ଟିକେ ଟିକେ ମଝିରେ ଚେଞ୍ଜ ରହେବା। ହେ ଟାଇପ ର ହେ ନା? ହେ ଟାଇପ ର। Same variety. ଆଉ ଇତାର ପ୍ରାଇସ୍ ମାନେ କାଣା କାଣା ରହୁଛେ? ଏଟା ଯେନ୍ଟା ବି ନେବେ 5500 ଲାଗବା। 5500 ଟଙ୍କାରେ। ଆଉ ଏଟା ସିଙ୍ଗଲ ବର୍ଡର ରେ ବି ଆସି ଯାଉଛେ। ଦେଖୁନ୍। ଏଟା ଗୋଟେ ଚାରଟା କଲର ଅପସନ। ଯେନ୍ଟା ପସନ୍ଦ ଲାଗୁଛେ ଟିକ୍ ମାରୁନ୍, ହ୍ୱାଟ୍ସଆପ୍ କରୁନ୍। ଯେନ୍ଟା ବି ନେବେ 5500। ମିଲନ। ମିଲନ ଡିଜାଇନ ମାନେ ଖୋଜବେ, ସବୁ ବି ଅଛେ। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛେ? ଏଥିରେ ବ୍ଲାଉଜ ପିସ୍ ଦେଖିଦେମା। ଏଇଟା ହଉଛି। ମିଲନ ରେ ତ ନାଇଁ ରହେ। ଏକ୍ସଟ୍ରା ନେବେ ମିଲବା। ଏଥିରେ ନାଇଁ ନ। ମିଲନ ଶାଢ଼ୀରେ ନାଇଁ ବାହାରେ। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍, ଏଟା ପୁରା 120 କପଡ଼ା, ପୁରା ପାଲିଶ ରହିଛି। ଡିଜାଇନ ବି ଦେଖୁନ୍ ଜବରଦସ୍ତ ରହବା। ପ୍ରାଇସ୍ ରହବା 7500। 7500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ତାର ବା ଦେଖୁନ୍, ସପ୍ଟା, ସେଡୋ ସପ୍ଟାରେ ଅଛି। ଆଉ ଏଇଟା ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି ନା? ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି, ହାତୀ ଡିଜାଇନ ରହବା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ତାର ଆଞ୍ଚଲ ସାଇଡ୍। ଆଉ ଫୁଲ ବଡି। ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଆଉ ତାର ପ୍ରାଇସ୍ ଟା? ଆଉ ଇତାର ପ୍ରାଇସ୍ ହବା 6000 ଟଙ୍କା। 6000 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍ ଷ୍ଟାଣ୍ଡାର୍ଡ ବର୍ଡର କଲେକ୍ସନ ମାନେ। ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ର କଲେକ୍ସନ ଦେଖୁନ୍। ଏଇଟା ଅଛି ହରିଣ ଡିଜାଇନ ରେ, ହାତୀ ଡିଜାଇନ ଅଛି। ଦେଖୁନ୍। ଏଇଟା ହଉଛି ଫୁଲ ବଡି। ଆଞ୍ଚଲ ସାଇଡ୍। ଆଞ୍ଚଲଟା। ଫୁଲ ବଡି ଦେଖୁନ୍। ଫୁଲ ବଡି। କିଛି ଏନ୍ତା ରହବା। ଏଟା ପ୍ରାଇସ୍? ପ୍ରାଇସ୍ ରହବା 6300। 6300 ଟଙ୍କା। 6300 ଦେଖୁନ୍। ଦେଖୁନ୍ ପ୍ରାଇସ୍ କେତେ ଲୋଏଷ୍ଟ ପ୍ରାଇସ୍ ରହୁଛେ ଯେ। ଆଉ ଯଦି ନୂଆଖାଇ ଆସିଯିବା ତ ପ୍ରାଇସ୍ ସବୁ ବଢିଯିବା ନା? ହଁ, ଅଫ୍ ସିଜନ ଯାହାହେଲେ ବି କମ୍ ରହୁଛି। ଦେଖୁନ୍, ଯେନ୍ଟା ବି ନେବେ 6300। 6300 ଟଙ୍କା। ଦେଖୁନ୍ ନବକୋଠି। ଏଇଟା ଗୋଟେ ଦେଖୁନ୍, ନବକୋଠିରେ। ପର୍ପଲ ରେ ବ୍ଲାକ୍ ରହବା ଏଟା। 6300। 6300 ଟଙ୍କା। ତାର ବାଦ ଏଇଟା ଲାଇଟ୍ କଲର, ଲାଇଟ୍ କଲର ବି ବହୁତ ଜଣ ଖୋଜସନ୍। ଲାଇଟ୍ ରେ ଏଇଟା ଅଛି ମେରୁନ୍। ଦେଖୁନ୍, ଲାଇଟ୍ ରେ ମେରୁନ୍ ଆସବା। ପ୍ରାଇସ୍ ରହବା ସେମ୍ 6300। ସେମ୍ 6300 ଟଙ୍କାରେ ଆସବା। କାମ ବି ତାର ମସ୍ତ ଅଛେ। ଆଉ ପୁରା କଟନ ପାଟ ଭଳିଆ ଲାଗୁଛେ। ହଁ, ଏଇଟା ପୁରା ସାଇନିଂ ହବା। ଡବଲ କଲର ସୂତା ରହିଲେ ଏନ୍ତା ସାଇନିଂ। ଆଞ୍ଚଲ ବି ଦେଖୁନ୍ ମସ୍ତ ଦେଇଛେ ପୁରା। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡି ଦେଖୁନ୍। ପୁରା ଲେଟେଷ୍ଟ ଡିଜାଇନ ଟେ ଅଛି ଏଇଟା। ଏଇଟା ବି ସେମ୍ 6300। 6300, ପିଓର କଟନ ରେ। ଦେଖୁନ୍, ଏଇଟା ଗୋଟେ ଆସିଗଲା। ବିସ୍କୁଟ କଲର ରେ ମେରୁନ୍ ରହବା। ସେମ୍ 6300। 6300 ଟଙ୍କାରେ। ଯେନ୍ ମାନେ ସପ୍ଟା ଡିଜାଇନ ପସନ୍ଦ ନା କରନ୍, ଇ କଲେକ୍ସନ ମାନେ ନେଇ ପାରବେ। ଷ୍ଟାଣ୍ଡାର୍ଡ ବର୍ଡର ବହୁତ ଖୋଜସନ୍, ଏ ସବୁ ନେଇ ପାରବେ। ଦେଖୁନ୍, ସେମ୍ 6300। 6300 ଟଙ୍କାରେ ଏଇଟା ଆସିଯାଉଛି ତାଜମହଲ ଡିଜାଇନ ରେ। ଏଇଟା ଗୋଟେ ଆସିଗଲା ତାର ବାଦ। ଦେଖୁନ୍, ବ୍ଲୁ ରେ ରେଡ୍। ଏଟା ଫ୍ଲାୱାର ଡିଜାଇନ ଅଛି ନା? ଫ୍ଲାୱାର ଡିଜାଇନ ଅଛି। ସେମ୍ 6300। ସେମ୍ 6300 ଟଙ୍କାରେ ଆସିଯାଉଛି। କଫି କଲର ରେ ରେଡ୍ ର କମ୍ବିନେସନ ଅଛି। ଆଉ ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ମାତ୍ର 5600, 5600। 5600। ଆଉ ଏଇଟା ଛୋଟ ଛୋଟ ହାତୀ ଡିଜାଇନ ରେ ଜିଗଜାଗ ଡିଜାଇନ ଅଛି ଦେଖୁନ୍। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପୁରା ସାଇନିଂ କଲର ନବକୋଠି ଡିଜାଇନ ରେ। ନବକୋଠିରେ ଆସିଯାଉଛି, ଏଇଟା କଫି କଲର। ସିଲ୍କ ଧଡ଼ି ଏଇଟା, ପାଟ ଧଡ଼ି ରହବା। ଦେଖୁନ୍, ଆଞ୍ଚଲ ବି ମସ୍ତ ରହବା। ଆଞ୍ଚଲ। ଆଞ୍ଚଲ ସାଇଡ୍। ଏଇଟା ହଉଛି ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଏଇଟା ପ୍ରାଇସ୍ ଟା? ଆଉ ଇତାର ପ୍ରାଇସ୍ ଅଛି 5200, 5200। 5200 ଟଙ୍କାରେ ଆସିଯାଉଛି। ଏଇଟା ଆସିଗଲା କଫି କଲର ରେ ରେଡ୍। କାମ ଦେଖୁନ୍ ଜବରଦସ୍ତ, 3D design ରହବା ପୁରା। ଏକଦମ ସଫା ସଫା କାମ। ଆଞ୍ଚଲ ବି ଦେଖୁନ୍, ପୁରା ବଡ ଆଞ୍ଚଲ ଦିଆ ହେଇଛେ। ଆଉ ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଏଇଟାର ପ୍ରାଇସ୍ ଟା? ଇତାର ପ୍ରାଇସ୍ ରହବା 5000 ଟଙ୍କା। 5000 ଟଙ୍କାରେ ଆସିଯାଉଛି। ନେକ୍ସଟ କଲେକ୍ସନ। ଦେଖୁନ୍ ଏଇଟା ଗୋଟେ। ଏଇଟା ବି ବହୁତ ଚାଲସି ନା? ହଁ, ଏ ଡିଜାଇନ ବି ପୁରା ବହୁତ ଡିମାଣ୍ଡ ଅଛି। ଦେଖୁନ୍, ବ୍ଲୁ ରେ ଏଇଟା ଅଛେ କଫି। ଫୁଲ ବଡି ଦେଖୁନ୍ କିଛି ଏନ୍ତା ଦିଶବା। ଏଇଟା ହଉଛି ଫୁଲ ବଡି। ଡିଜାଇନ ବହୁତ ଚାଲସି ଏଇଟା। ଆଉ ଇତାର ପ୍ରାଇସ୍ ରହବା 5000 ଟଙ୍କା। 5000 ଟଙ୍କାରେ ଆସିଯାଉଛି। ତାରପରେ ଦେଖୁନ୍, କମ ଦାମରେ ବ୍ଲାଉଜ ୱାର୍କ ବି ମାଙ୍ଗସନ୍। ଏଇ ଟାଇପ ର କଲେକ୍ସନ ମାନେ ବି ଅଛେ। କମ ପ୍ରାଇସ୍ ରେ ବ୍ଲାଉଜ ବ୍ଲାଉଜ ୱାର୍କ ଦେଖୁନ୍, ଇତାର ସିଙ୍ଗଲ ବର୍ଡର ରେ। ହଁ। ଆଉ ତାର ଆଞ୍ଚଲଟା ଦେଖୁନ୍। ଏଇଟା ତାର ଆଞ୍ଚଲ ରହିସି, ଆଉ ଏଇଟା ବ୍ଲାଉଜ ୱାର୍କ, ବ୍ଲାଉଜ ପିସ୍ ଏନ୍ତା ରହବା। ପୁରା ୱାର୍କ ଦିଆ ହେଇଛେ। ଫୁଲ ୱାର୍କ ଆସିଯାଉଛି ନା? ଆଉ ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଆଉ ଇତାର ପ୍ରାଇସ୍ ରହବା ଏଇଟା 3700, 3700। 3700 ରେ ବ୍ଲାଉଜ ୱାର୍କ ଆସଲା ନ। ମସ୍ତ ଡିଜାଇନ ଅଛେ ପୁରା। କୋଣାର୍କ ପ୍ୟାଟର୍ନ ରେ। ହଁ। ତ ଡିଜାଇନଟା ଦେଖୁନ୍, ପୁରା ବଡ କାମ କରାହେଇଛେ, ବଡ ବାନ୍ଧ ଅଛେ। ଆଞ୍ଚଲ ଦେଖୁନ୍ କିଛି ଏନ୍ତା ରହବା। ଆଞ୍ଚଲଟା ଚକ୍ର ଡିଜାଇନ ରେ ଅଛି। ଚକ୍ର ଡିଜାଇନ ଅଛି। ଆଉ ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଏଟାର ପ୍ରାଇସ୍ କାଣା ରହୁଛେ? ଆଉ ଇତାର ପ୍ରାଇସ୍ ରହବା 6000 ଟଙ୍କା। 6000 ଟଙ୍କାରେ ଏଇଟା ଆସିଯାଉଛି। ବାକି ଦେଖୁନ୍, ଏଇ ଟାଇପ ର ଆଠ ବର୍ଡର ବାଲା ଖୋଜବେ, ଏ ସବୁ ବି ଅଛେ। ଆଠ ବର୍ଡର ରେ। ଆଠ ବର୍ଡର ବାଲା ଦେଖୁନ୍। ଏଟାର ପ୍ରାଇସ୍? ଏଟା ଯେନ୍ଟା ବି ନେବେ 6500 ପଡବା। 6500 ଟଙ୍କାରେ ଆସିଯାଉଛି ଦେଖୁନ୍। ଦେଖୁନ୍। ଏଇଟା ଗୋଟେ ବି ସେମ୍ 6500 ଟଙ୍କା। ସେମ୍ 6500 ଲାଗବା। ଦେଖୁନ୍, ଆଠ ବର୍ଡର ଯେନ୍ଟା କି ଏଇଟା ମାନେ ସବୁ 7.5 ନାଇଁ ଦେଲେ ନାଇଁ ମିଲୁଥାଇ। ଇହାଦେ ଦେଖୁନ୍, ଅଫ୍ ସିଜନ ରେ ରେଟ୍ କମ୍ ଅଛେ। ସେମ୍ 6500। 6500 ଟଙ୍କାରେ। ଯାହାକି ଯେନ୍ ଡିଜାଇନ ପସନ୍ଦ ନେଇ ପାରବେ। ଏଇଟା ଗୋଟେ ତାର ବାଦ ଆସିଗଲା, ଦେଖିଦେମା। ଦେଖୁନ୍, ଏଇଟା ଗୋଟେ ବି ମସ୍ତ ଲାଗୁଛେ, ଏଇଟା ବି। ଦେଖୁନ୍, ଏଟା ରହବା ଗ୍ରୀନ, ୟେଲୋ ଆଉ ମେରୁନ୍ କଲର ର ବର୍ଡର ଦିଆ ହେଇଛେ। ଦେଖୁନ୍। ଯେନ୍ଟା ବି ନେବେ 6500। 6500। ଟିକ୍ ମାରୁନ୍ ନା ହ୍ୱାଟ୍ସଆପ୍ କରୁନ୍। ଏଟା ଦେଖୁନ୍, ଟିକେ ସ୍ପେଶାଲ କଲେକ୍ସନ ଯେନ୍ ଯେନ୍ଟା ଆସିଛେ, ସବୁ ବି ଦେଖାମା। ଆମର ପାଖେ ଜାନିଛନ୍ ଡବଲ ବର୍ଡର ଭରପୁର ଷ୍ଟକ୍ ରହିଛି ପୁରା। ଇ ର୍ୟାକ୍ ସବୁ ବାହାରବା, ଦେଖୁନ୍, ଯେତ୍କିଟା ହେବା କଭର କର୍ମା। ହଁ। କ୍ୱାଲିଟି ପାଇବେ ଆମର ପାଖେ। ଦେଖୁନ୍, ଡବଲ ବର୍ଡର ଉପରେ ସବୁ ରେଞ୍ଜ ରେ ଆସିଯିବା। ହଁ, ସବୁ ରେଞ୍ଜ ରେ ଆସବା। ଏଇଟା ଦେଖୁନ୍, ଏଇଟା 5500 ର। ଏଇଟା 5500। 5500, 5500 ର ବି କଲେକ୍ସନ ମାନେ ବହୁତ ବାହାରବା, ଦେଖୁନ୍। ଡବଲ ବର୍ଡର 5500 ରେ କେତେ ସାରା କଲେକ୍ସନ। 5.5 ରୁ ନେଇକି 6.5 ତକ ଦେଖାମୁ ପୁରା। ଦେଖୁନ୍, ଖାଲି ଦେଖତେ ଯାଉନ୍, ଯେନ୍ଟା ପସନ୍ଦ ଲାଗବା, ଟିକେ ଖାଲି ଟିକ୍ ମାରିକି ହ୍ୱାଟ୍ସଆପ୍ କରବେ। ଦେଖୁନ୍, ଏଟା ସବୁ 5.5 ର କଲେକ୍ସନ ମାନେ। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ବି ଛୋଟ ଛୋଟ ନାମକଟି ଡିଜାଇନ ରେ ଅଛି। ଏଟା ବି ଆସବା 5500 ରେ। 5500 ଟଙ୍କାରେ। ଏଇଟା ଗୋଟେ ଗ୍ରୀନ ରେ ଗମଲା ଡିଜାଇନ ଅଛି ନା? ଗମଲା ଡିଜାଇନ ରେ। ସେମ୍ 5500 ରେ। ସେମ୍ 5500 ଟଙ୍କାରେ ଆପଣଙ୍କୁ ଏଇଟା ମିଲି ଯାଉଛେ। ଏଇଟା ଗୋଟେ ଆସିଗଲା, ଦେଖୁନ୍, ନବକଟି ଡିଜାଇନ ରେ। ଦେଖୁନ୍, olive green. Olive green colour ରେ ରେଡ ର କମ୍ବିନେସନ ଅଛି। ସେମ୍ 5500। 5500 ଟଙ୍କାରେ। ଏଇଟା ଗୋଟେ ଆସିଲା ଘର ଘର ଡିଜାଇନ ରେ। ସେମ୍ ଏଇଟା ବି 5500। ଏଇଟା ବି ସେମ୍ 5500 ଟଙ୍କାରେ ଆସିଯିବା। ଆଉ ଗୋଟେ ଦେଖିଦେମା, ଏଇଟା ୟେଲୋ କଲର ରେ ଅଛି। ଏଇଟା ସବୁ। ୟେଲୋ ରେ ଦେଖୁନ୍, ଟିକେ କ୍ୱାଲିଟି ଭଲ ହେବା, ଟିକେ ଅଧିକା ରେଟ୍ ହେବା। ଦେଖୁନ୍, ଆମର ପାଖେ ସବୁ କ୍ୱାଲିଟିର ଅଛି। ଏଇଟା ଆସବା 6000 ବାଲା। ଏଇଟା 6000 ଟଙ୍କାରେ ଆସି ଯାଉଛେ। ଦେଖୁନ୍, 6000 ର ଭେରାଇଟି ମାନେ ଦେଖଉଛେ। ଏଇଟା ପିଙ୍କ ରେ ମେରୁନ ର କମ୍ବିନେସନ ଅଛି ନା? ଦେଖୁନ୍, ପିଙ୍କ ମେରୁନ, ଜବରଦସ୍ତ ଦିଶବା ପୁରା। ଆଞ୍ଚଲ ବି ଦେଖି ଦଉନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। କ୍ୱାଲିଟି ପୁରା ବେଷ୍ଟ ବାହାରବା ଏଇଟା। 120 ବାଇ 120 ସୂତା ରହିସି। ଦେଖୁନ୍, ଏଇଟା ବି ଆସବା 6000 ଟଙ୍କାରେ। ଏଇଟା ବି 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା। କଲର ଦେଖୁନ୍, କେତେ ତେଜ ଅଛେ ପୁରା। ଏଇଟା ବି ଅଛି ଗମଲା ଡିଜାଇନ ରେ। ଆଉ କଲର କମ୍ବିନେସନ ମସ୍ତ ରହବା ପୁରା, ବ୍ଲୁ ରେ ରେଡ୍। ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଜବରଦସ୍ତ ରହବା ପୁରା। ଆଉ ଫୁଲ ବଡି କିଛି ଏନ୍ତା ଦିଶବା। ଏଟାର ପ୍ରାଇସ୍ ଟା? ଏଟା ବି ଆସବା 6000 ଟଙ୍କାରେ। 6000 ଟଙ୍କାରେ ଏଇଟା ଆସି ଯାଉଛେ। ତାପରେ ବ୍ଲୁ ର କମ୍ବିନେସନ ଅଛି। ଦେଖୁନ୍, ତାଜମହଲ ଡିଜାଇନ ବହୁତ ଜଣ ଖୋଜସନ୍। ତାଜମହଲ ନର୍ତ୍ତକୀ ଡିଜାଇନ ଅଛି। ହଁ। ଆଉ ଏଇଟା ହଉଛି ଏଟା ତାର ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଆଉ ଏଟାର ପ୍ରାଇସ୍ ଟା? ପ୍ରାଇସ୍ ରହବା 6000 ଟଙ୍କା। 6000 ଟଙ୍କାରେ ଏଇଟା ଆସି ଯାଉଛେ। ଆସିଗଲା ଦେଖୁନ୍, ଏଇଟା ଅଛି ରେଡ୍ କଲର ରେ ଗ୍ରୀନ ର କମ୍ବିନେସନ। ଦେଖୁନ୍, ଏଟା ଆଞ୍ଚଲ, ଆଉ ଏଥିରେ ବ୍ଲାଉଜ ୱାର୍କ ବି ଅଛି। Blouse piece work. Blouse work ବି ପାଇଯିବେ ଏନ୍ତା। ଏଟା ବ୍ଲାଉଜ ୱାର୍କ ରହବା। ଏଟା ହଉଛି ଫୁଲ ବଡି। ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଏଟା ଆସବା 6000 ଟଙ୍କାରେ। ଏଟା ବି 6000 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ଏଟା ସୁମତି କଲର ରେ ଦେଖୁନ୍, ସୁମତି କଲର ରେ ଅଛି ରେଡ୍ ର କମ୍ବିନେସନ ଆଉ ଆଞ୍ଚଲଟା। ଏଟା ତାର ଆଞ୍ଚଲ ସାଇଡ୍। ଆଉ ଏଥିରେ ବି ବ୍ଲାଉଜ ୱାର୍କ ଅଛି, ଦେଖୁନ୍। ଦେଖୁନ୍, double border, blouse piece work. ଏଟା ପ୍ରାଇସ୍? ଦେଖୁନ୍, ଏନ୍ତା ରହବା। ଏଟା ବି ଆସବା 6000 ଟଙ୍କାରେ। ସେମ୍ 6000 ଟଙ୍କାରେ ଏଟା ଆସି ଯାଉଛେ। ଦେଖୁନ୍, ଏଟା ବି ଆସବା 6000 ରେ। ଏଟା ବି 6000 ଟଙ୍କାରେ ଆସି ଯାଉଛେ। ପାଇବେ, ଥରେ ଦୁକାନ କେ ଭିଜିଟ କରବେ। ଇହାଦେ ଦେଖୁନ୍, ଯେନ୍ଟା ଆହୁରି ବି ସ୍ପେଶାଲ କଲେକ୍ସନ ମାନେ ଆସିଛେ, କଫି କଲର ରେ ବହୁତଟେ ଆସିଛେ, ଦେଖୁନ୍ ଡିଜାଇନ ମାନେ। ଏଟା ଆହୁରି ସଫା ରହବା, ତାରୁ ଆହୁରି ମାନେ ଫାଇନ କ୍ୱାଲିଟି ପୁରା। ହେଇ ଡବଲ ବର୍ଡର। ଡବଲ ବର୍ଡର ରେ ଦେଖୁନ୍। କପଡ଼ା କ୍ୱାଲିଟି ଦେଖୁନ୍, ପାଟ ଭଳିଆ ଦିଶବା ପୁରା। ହଁ। ଆଞ୍ଚଲ ଦେଖୁନ୍। ଏଟା ହଉଛି ଆଞ୍ଚଲଟା। ଏନ୍ତା ରହବା। ଆଉ ଫୁଲ ବଡି। ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ପ୍ରାଇସ୍ ଟା? ଇତାର ପ୍ରାଇସ୍ ହବା ଏଟା 6500। 6500। ଆମର ପାଖେ ସବୁ କ୍ୱାଲିଟି ପାଇବେ। ଯେନ୍ତା କ୍ୱାଲିଟି ଖୋଜବେ ସବୁ କ୍ୱାଲିଟି ପାଇବେ, ଦେଖୁନ୍। ଏଟା ଗୋଟେ ଆସିଗଲା, ଦେଖୁନ୍, ଗମଲା ଡିଜାଇନ ରେ ନା? ତାର ଡିଜାଇନ ବି ମସ୍ତ ଅଛି ପୁରା। ଆଉ ଏଟା ଦେଖୁନ୍। ଆଞ୍ଚଲଟା। ଆଞ୍ଚଲ ଏନ୍ତା ରହବା। ଆଉ ଫୁଲ ବଡି। ଡିପ୍ କଲର ବହୁତ ଜଣ ପସନ୍ଦ କରସନ୍। ଏଥିରେ ଡିପ୍ କଲର ବହୁତ କଲେକ୍ସନ ମାନେ ଆସିଛେ। ଏଟା ବି ଆସବା 6500 ରେ। 6500 ଟଙ୍କାରେ। ମସ୍ତ ଡିଜାଇନଟା ଅଛି ପୁରା। ଏଇଟା ଗୋଟେ ଦେଖୁନ୍। ଏଟା ନର୍ତ୍ତକୀ ହାତୀ ଡିଜାଇନ ରେ ଅଛି। ଆଉ ତାର ଫୁଲ ବଡି। ଏଟା ବି ଆସବା 6500 ରେ। 6500 ଟଙ୍କାରେ ଏଇଟା ଆସି ଯାଉଛେ। କଲର କମ୍ବିନେସନ ସବୁ କଲର କମ୍ବିନେସନ ହେଇଟା, ଡିଜାଇନ ଚେଞ୍ଜ ହେଇଛେ। ଆଉ ତାର ଆଞ୍ଚଲ। ଆଞ୍ଚଲ ଏନ୍ତା ରହବା। ହଁ, ଫୁଲ ବଡି ରେ। ଫୁଲ ବଡି କିଛି ଏନ୍ତା। ଆଉ ତାର ପ୍ରାଇସ୍ ଟା? ଏଟା ବି ଆସବା 6500 ରେ। 6500 ଟଙ୍କାରେ ଆସି ଯାଉଛେ। ପିଓର ବ୍ଲାକ୍ ହେ। ବ୍ଲାକ୍ ରେ ରେଡ୍, ବ୍ଲାକ୍ ରେଡ୍ ବି ବହୁତ ଜଣ ଖୋଜସନ୍, ଦେଖୁନ୍। ବ୍ଲାକ୍ ଏଟା ସେ ମହୁଲ ବେଟା। ହଁ, ହେ ଡିଜାଇନ। ଆଞ୍ଚଲ ଦେଖୁନ୍, ଏନ୍ତା ରହବା। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ଦିଶବା। ଆଉ ତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ରହବା ଏଟା 6600। 6600 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ତାର ଦେଖୁନ୍। ଦେଖୁନ୍, ଏଇଟା ଅଛି ନୂଆ। ଯେନ୍ ମାନଙ୍କୁ ବ୍ଲାକ୍ ବେଶୀ ପସନ୍ଦ ଲାଗ୍ସି, ଏ ସବୁ ଦେଖୁନ୍। ବ୍ଲାକ୍ ରେଡ୍ ର କମ୍ବିନେସନ ହେଇଛେ, ଜବରଦସ୍ତ ଦିଶବା ପୁରା। ଏଟା ତାର ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଏଟାର ପ୍ରାଇସ୍ ଟା? ଇତାର ପ୍ରାଇସ୍ ହବା ଏଟା 7000 ଟଙ୍କା। 7000 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ନେକ୍ସଟ। ଦେଖୁନ୍, ଏଟା ଗୋଟେ ମେରୁନ୍ କଲର ରେ ଅଛି। କାମ ଟିକେ ଦେଖୁନ୍, କେତେ ସଫା ସଫା ଅଛି, ପୁରା କ୍ଲିନ। ଏକଦମ କ୍ଲିନ, ଟିକେ ବି ଚଲକା ମଲକା ନାଇଁ ପାଇପାରନ୍, ପୁରା ସଫା କାମ ଅଛି। ଦେଖୁନ୍, ଆଞ୍ଚଲ ବି ଜବରଦସ୍ତ ରହବା। ମେରୁନ୍ ରେ ଗୋଲ୍ଡେନ କାମ କରାହେଇଛେ, ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି। ଏଟାର ପ୍ରାଇସ୍ ଟା? ଜବରଦସ୍ତ ଅଛି। ଏଟା ବି ଆସବା 7000 ଟଙ୍କାରେ। 7000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ତାର ବାଦ ଦେଖିଦେମା। ଏଇଟା ଗୋଟେ ଦେଖୁନ୍। ସବୁ ଭିଡିଓରେ କମେଣ୍ଟ ଆଏସି କି କ୍ୟାଶ ଅନ୍ ଡେଲିଭରି ଉପରେ ଶାଢ଼ୀ ଆନୁନ୍ ବୋଲି, ଆଜି ଫାଇନାଲି ଆସିଯାଇଛେ ଦେଖୁନ୍। ଆଉ ଯାହାକେ ବି ଦରକାର ଟିକେ ଜଲଦି ଜଲଦି ବୁକିଂ କରିନେବେ। ଦେଖୁନ୍, ଏଇଟା ତାର ଆଞ୍ଚଲ ସାଇଡ୍। ଆଉ ଫୁଲ୍ ବଡି ଦେଖୁନ୍, କିଛି ଏନ୍ତା ରହବା। ଫୁଲ୍ ବଡିଟା। ଏଇଟାର ପ୍ରାଇସଟା? ଏଇଟା ରହବା 6500। 6500 ଟଙ୍କାରେ ଆସିଯାଉଛେ। ଗୋଟେ ଦେଖୁନ୍। ଏଇଟା ଅଛି ବ୍ଲୁ କଲରରେ ରେଡ୍‌ର କମ୍ବିନେସନ। ଦେଖୁନ୍, ଏଇଟା ରହବା ଚଉଡ଼ା ବର୍ଡର ରହବା। ଆଉ କାମ ଦେଖୁନ୍, ପୁରା ମସ୍ତ ରହବା, ଡିଜାଇନଟା ବଢ଼ିଆ ଅଛି। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ଦେଖୁନ୍, ରେଡ୍ କଲରରେ ଅଛି। ଆଉ ଏଥିରେ ବ୍ଲାଉଜ ୱାର୍କ ଅଛି। ଏଇଟା ବ୍ଲାଉଜ ୱାର୍କ ହେ। ଆଉ ଫୁଲ୍ ବଡିଟା ଦେଖି ଦେଖୁନ୍। ଆଉ ଏଇଟାର ପ୍ରାଇସଟା? କିଛି ଏନ୍ତା ରହବା। ଆଉ ଇତାର ପ୍ରାଇସ୍ ହବା 7000 ଟଙ୍କା। 7000 ଟଙ୍କାରେ ଏଇଟା ଆସିଯାଉଛେ। ଦିଶୁଛେ ଖାଲି ଦେଖୁନ୍, ଜବରଦସ୍ତ ରହବା ପୁରା। ଏଇଟା ଅରେଞ୍ଜରେ ମେରୁନର କମ୍ବିନେସନ। ଅରେଞ୍ଜ ମେରୁନ୍ ଅଛି। ଆଉ ଆଞ୍ଚଲଟା ଟିକେ ଦେଖିଦେମା। ବିହା ଲାଗି ଯେନ୍ ମାନେ ନେମି କସନ୍, ରେଡ୍ ଅରେଞ୍ଜ ଟାଇପର ଖୋଜସନ୍, ଏସବୁ ନେଇ ପାରବେ। ହଁ। ଏଟା ତାର ଆଞ୍ଚଲ ସାଇଡ୍ ରହବା। ଏଇଟା ହଉଛି ଫୁଲ୍ ବଡିଟା। କିଛି ଏନ୍ତା ରହବା। ଆଉ ଏଟାର ପ୍ରାଇସ୍? ଆଉ ଇତାର ପ୍ରାଇସ୍ ହବା ଏଟା 6500। 6500 ଟଙ୍କାରେ ଆସିଯାଉଛେ। ଦେଖୁନ୍। ରେଡ୍ କଲର ଆଉ ଏଇଟା ଅଛି ପିଙ୍କ ଆଉ ବ୍ଲାକ୍। ରେଡ୍‌ରେ ରହବା। ଛଅ ବର୍ଡର। ହଁ, ଛଅ ବର୍ଡର। କାମ ଟିକେ ଦେଖୁନ୍ କେତେ କ୍ଲିନ୍ ଅଛେ। ପୁରା ସଫା ସଫା ରହବା। ଲହ ଡିଜାଇନରେ ଆଞ୍ଚଲଟା ଆସିଯାଉଛେ। ଫୁଲ୍ ବଡି ଦେଖୁନ୍, କିଛି ଏନ୍ତା ରହବା। ଫୁଲ୍ ବଡି। ଏଟାର ପ୍ରାଇସଟା? ପ୍ରାଇସ୍ ରହବା ଏଟା 8000 ଟଙ୍କା। 8000 ଟଙ୍କାରେ ଆସିଯାଉଛେ। ରେଡ୍ କଲର ଆଉ ମେରୁନ୍ କଲର କମ୍ବିନେସନରେ। ଏଟା ସବୁ କଟନରେ ଦେଖା ହଉଛେ, କଟନ ଟିସୁ ବି ଦେଖାମା। ଭିଡିଓ ଟିକେ ଲାଷ୍ଟ ତକ ବନେଇକି ରହୁନ୍ ଆଜି। ଭିଡିଓ ଟିକେ ଲମ୍ବା ବନବା। ଆଞ୍ଚଲ। ଦେଖୁନ୍, ଫୁଲ୍ ବଡି କିଛି ଏନ୍ତା ରହବା। ଆଉ ତାର ପ୍ରାଇସଟା? ଆଉ ଇତାର ପ୍ରାଇସ୍ ହବା ଏଟା 7500। 7500 ଟଙ୍କାରେ ଆସିଯାଉଛେ। ନେକ୍ସଟ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି କୋଣାର୍କ ଚକ୍ର ଡିଜାଇନରେ ଅଛି। କଫି କଲରରେ ଅଛି ନା? କଫିରେ ରେଡ୍ ରହବା। ଏଟା ତାର ଆଞ୍ଚଲ। ଆଉ ଦେଖୁନ୍, ବ୍ଲାଉଜ ୱାର୍କ ବି ଆସିଯିବା ଏଥିରେ। ଆଉ ଏଇଟା ବ୍ଲାଉଜ ପିସ୍ ୱାର୍କ ବି ଆସିଯାଉଛେ। ଆଉ ତାର ପ୍ରାଇସଟା? ଆଉ ଦେଖୁନ୍, ଫୁଲ୍ ବଡି କିଛି ଏନ୍ତା ରହିସି। ଆଉ ଇତାର ପ୍ରାଇସ୍ ହବା ଏଟା 8000 ଟଙ୍କା। 8000 ଟଙ୍କାରେ ଆସିଯିବା। ଦେଖୁନ୍, ଏଇଟା ଗୋଟେ, ଏଇ ଡିଜାଇନଟା ଗୋଟେ ବହୁତ ଚାଲସି। କାମ ପୁରା କ୍ଲିନ୍ ରହବା। ପିଙ୍କରେ ବ୍ଲାକ୍। କେନ୍ତା ଦିଶୁଛେ ଦେଖୁନ୍। ଆଞ୍ଚଲ ବି ପୁରା ପାଟ ଭଳିଆ ଦିଶବା। ଆଞ୍ଚଲ। ଜବରଦସ୍ତ ରହବା। ଆଉ ଏଇଟା ହଉଛି ଫୁଲ୍ ବଡି। ଫୁଲ୍ ବଡି କିଛି ଏନ୍ତା ରହବା। ଆଉ ତାର ପ୍ରାଇସଟା? ଇତାର ପ୍ରାଇସ୍ ହବା ଏଟା 8500। 8500 ଟଙ୍କା। ତାର ଆଉ ଗୋଟେ କଲର ବି ଅଛି। ଦେଖୁନ୍, କଲର ଅପସନରେ ଆସିଯାଉଛି, ସେମ୍ 8500। ସେମ୍ 8500। ଯାହାକେ ପିଙ୍କ ପସନ୍ଦ ପିଙ୍କ ନେଇ ପାରବେ, ଯାହାକେ ବ୍ଲୁ ପସନ୍ଦ ବ୍ଲୁ ନେଇ ପାରବେ। ତାର ବାଦ ଦେଖିଦେମା। ତାରପରେ ଏଇଟା ଗୋଟେ ଦେଖୁନ୍, ଏଭରଗ୍ରିନ୍। ସବୁବେଲେ ଚାଲସି, ସବୁବେଲେ ଷ୍ଟକରେ ଅଛେ। ଦେଖୁନ୍, ବ୍ଲାଉଜ ୱାର୍କ ରହିଛି। ହଁ। ଏଟାର ଆଉ ଗୋଟେ ନୂଆ କଲରଟେ ଆସିଛେ। କଲର ଅପସନରେ ଦେଖୁନ୍, ଏଇଟା ଅଛି ରଷ୍ଟ କଲରରେ ଅଛି ନା? ଆସିଛେ। ଦେଖୁନ୍, ଏଇଟା ଦେଖିଦେମା ପୁରା। ଏଟା ଜାନିଛନ୍, ଆଞ୍ଚଲ ଏନ୍ତା ରହିସି, ଆଉ ବ୍ଲାଉଜ ହେଭି ୱାର୍କ ରହିସି। ଦେଖୁନ୍। ଏଇଟା ହଉଛି ବ୍ଲାଉଜ ପିସ୍ ୱାର୍କ, ଆଉ ଏଇଟା ହଉଛି ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ପ୍ରାଇସଟା? ପ୍ରାଇସ୍ ସେମ୍ ରହବା ଏଟା 9500। 9500 ଟଙ୍କା। ଯାହାକେ ଯେନ୍ଟା ପସନ୍ଦ ନେଇ ପାରବେ। ବାକି ଦେଖୁନ୍, ଏଟା ଆଜିର ଥମ୍ବନେଲର ଶାଢ଼ୀ ହେ। ଏଇଟା ଥମ୍ବନେଲ ଉପରେ। ଏଟା ଗୁଟେ ପୁରା ଆଜିର ବେଷ୍ଟ କଲେକ୍ସନ ହେ। କାମ ଦେଖୁନ୍, ଜବରଦସ୍ତ ରହବା। ଆଉ ତାର ଆଞ୍ଚଲ ବି ହେଇ ସେମ୍ ସପ୍ଟା ଡିଜାଇନ ଯାଇଛେ। ଆଞ୍ଚଲ ବି ହେଇ ସପ୍ଟା ରହବା, ଆଉ ବ୍ଲାଉଜ ୱାର୍କ ବି ହେଇ ରନିଂ ପ୍ୟାଟର୍ନରେ ରହିସି। ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? ତାର ପ୍ରାଇସଟା ଟିକେ ମେସେଜ କରବେ, ବତା ହେବା, ଟିକେ ହେଭି ରେଟ୍ ରହେ। ହଁ। ଉଞ୍ଚା ରେଟ୍ ରହେ ଟିକେ। ମସ୍ତ ରହବା କଲେକ୍ସନ। କଟନରେ ଆହୁରି ବି କଲେକ୍ସନ ମାନେ ଅଛେ, ଦୁକାନକେ ଟିକେ ଭିଜିଟ କରବେ, ଦେଖି ପାରବେ। ଦେଖୁନ୍, କଟନ ଟିସୁରେ କାଣା କାଣା ଆଇଛେ, ଫଟାଫଟ ଦେଖେଇଦମା। କଟନ ଟିସୁ ଉପରେ। କଟନ ଟିସୁ। ଇହାର ଲେଟେଷ୍ଟ ପୁରା ଚାଲିଛେ ଏଇଟା। କଟନ ଟିସୁ ପୁରା ଟ୍ରେଣ୍ଡିଂରେ ଚାଲିଛେ, ଦେଖୁନ୍। ଦେଖୁନ୍, କଟନ ଟିସୁରେ ଦେଖିଦେମା କେତେଟା କଲେକ୍ସନ। ଆଉ ଏଇଟା ଅଛି ଆଠ ବର୍ଡରରେ ଅଛି ନା? ଆଠ ବର୍ଡରରେ ଅଛି, ସାଇନିଂ ପୁରା ଜବରଦସ୍ତ ହେବା, ପୁରା ଅରିଜିନାଲ ଟିସୁ ବାଗିର ଦିଶବା। ଦେଖୁନ୍, ଏଟା ତାର ଆଞ୍ଚଲ ରହିସି। ଆଚ୍ଛା। ଆଉ କଟନ ଟିସୁର ବ୍ଲାଉଜ କଟନରେ ରହିସି। ଦେଖୁନ୍। ଆଉ ତାର ଫୁଲ୍ ବଡି ଟିକେ। ଫୁଲ୍ ବଡି ଦେଖୁନ୍, ଏନ୍ତା। ଆଉ ତାର ପ୍ରାଇସ୍ କାଣା ରହୁଛେ? ପ୍ରାଇସ୍ ଯେନ୍ଟା ବି ନେବେ 8000 ଟଙ୍କା ଲାଗବା। 8000 ଟଙ୍କା। 8000 ଲାଗବା। ଆଉ କଟନ ଟିସୁ ଉପରେ ତ ବହୁତ ଲୋକ କହେସନ୍ ବି ନା, ମାଗସନ୍ ବି ବହୁତ ଜଣ। ଦେଖୁନ୍। ଏଇଟା ଆସିଯାଇଛେ। ଏଇଟା ବି ଆଠ ବର୍ଡରରେ। ଆଠ ବର୍ଡରରେ। ସାଇନିଂ ଦେଖୁନ୍, ଜବରଦସ୍ତ ଅଛେ ପୁରା। ଆଉ ପ୍ରାଇସ୍ ମାନେ ସବୁଥିରେ ସେମ୍? ପ୍ରାଇସ୍ ଯେନ୍ଟା ବି ନେବେ 8000 ଲାଗବା। ଦେଖୁନ୍, ଏଟା ତାର ଆଞ୍ଚଲ। ଆଉ ଏଇଟା ହଉଛି ଫୁଲ୍ ବଡି କିଛି ଏନ୍ତା ରହବା। ସେମ୍ 8000 ଟଙ୍କା। ସେମ୍ 8000 ପଡବା। ଆପଣଙ୍କୁ ମିଳିଯିବା। କ୍ୟାଶ ଅନ୍ ଡେଲିଭରି ବହୁତ ଲୋକ କନଫ୍ୟୁଜ ଥିସନ୍, କେନ୍ତା ମଗାବେ, ମୁଇଁ ଫେର୍ ବତେଇ ଦଉଛେ, ସବୁ ଭିଡିଓରେ ବତା ହଉଛେ। ଯେନ୍ତା କି ଏଟା ଗୁଟେ ଶାଢ଼ୀ ଆପଣ ମାନେ ମଗାଲେ, କ୍ୟାଶ ଅନ୍ ଡେଲିଭରି ଯଦି କରବେ, କ୍ୟାଶ ଅନ୍ ଡେଲିଭରି ଗୁଟେ ଶାଢ଼ୀ 200 ଟଙ୍କା ଲାଗ୍ସି। 200 ମତେ ଫୋନ ପେ କରବେ ଆଡଭାନ୍ସ, ଶାଢ଼ୀର ଯେନ୍ଟା ବି ପଇସା ହେବା ଡେଲିଭରି ବୟକେ ଦେବେ। ଆଉ ଯଦି ଟୋଟାଲ ଫୋନ ପେ କରବେ, ମାତ୍ର 80 ଟଙ୍କା ଲାଗବା, ଶାଢ଼ୀର ପଇସା ପ୍ଲସ୍ 80 ଟଙ୍କା ମତେ ଫୋନ ପେ କରବେ। ଏତ୍କି ପ୍ରୋସେସ, ଏତାର ବାହାରେ କିଛି ନାଇଁ ନ। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ସେମ୍ ଆଠ ବର୍ଡର ଏଇଟା ବି। ସେମ୍ 8000 ଟଙ୍କା। ସେମ୍ 8000 ଟଙ୍କାରେ ଏଇଟା ଆସିଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍, ଡିଜିଟାଲ ବର୍ଡର। ନବକୋଠି ଡିଜାଇନ। ନବକୋଠି ଡିଜାଇନରେ ଅଛି ଦେଖୁନ୍। ଆଉ ଏଇଟା ଅଛି ସ୍କାଏ କଲରରେ ନା? ହଁ, ବ୍ଲୁ ରହେବା। ଆଞ୍ଚଲ ଦେଖୁନ୍। ବ୍ଲୁରେ। ସାଇନିଂ ଜବରଦସ୍ତ ହେବା ପୁରା। ପାର୍ଟି ୱେୟାର ହେ, ଯାହାକେ ମାନେ ଏନ୍ତା ପାର୍ଟି ୱାର୍ଟି ଲାଗି ଦରକାର, ନେଇ ପାରବେ। ଆଉ ତାର ପ୍ରାଇସଟା? ସେମ୍ 8000 ଟଙ୍କା ପଡବା। 8000 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର ଅଛି, ମସ୍ତ ରହେବା ପୁରା। ଏଇଟା ଗୋଟେ ଦେଖୁନ୍, ପୁରା କଲର କମ୍ବିନେସନ ଦେଖୁନ୍ କେନ୍ତା ଦିଶୁଛେ, ସାଇନିଂ ପୁରା, ଏତାର ଆଞ୍ଚଲ ବି ଜବରଦସ୍ତ ସାଇନିଂ ହେବା। ଆଉ ଇତାର ଦେଖୁନ୍। ଆଞ୍ଚଲ ଦେଖିଦଉନ୍। ବ୍ଲାକ୍ ରେ ଗୋଲ୍ଡେନ ସାଇନିଂ ଅଛେ ପୁରା। ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଆଉ ଇତାର ପ୍ରାଇସ୍ 8000। ଯେନ୍ଟା ବି ନେବେ 8000, ଏଟା ବି 8000 ଲାଗବା। ଆଉ ଗୋଟେ ଦେଖୁନ୍, ଦେଖୁନ୍ ବେବି ପିଙ୍କ ରେ। ଦେଖୁନ୍, ଏଟା ସିଙ୍ଗଲ ବର୍ଡର ରେ ଅଛେ। ବେବି ପିଙ୍କ ରେ ଏଟା ଡବଲ, ଏଟା ଷ୍ଟାଣ୍ଡାର୍ଡ ବର୍ଡର ଅଛି ନା? ଷ୍ଟାଣ୍ଡାର୍ଡ ବର୍ଡର ଆସବା। ଆଉ ଇତାର ଆଞ୍ଚଲଟା। ଆଞ୍ଚଲ କିଛି ଏନ୍ତା ରହବା। ବ୍ଲୁ କଲର ରେ ଆଞ୍ଚଲ ଅଛି, ଆଉ ଏଟା ହଉଛି ଫୁଲ ବଡି। ଦେଖୁନ୍, କିଛି ଏନ୍ତା ରହବା। ପ୍ରାଇସ୍ ଟା? ସେମ୍ 8000 ଟଙ୍କା ପଡବା। ସେମ୍ 8000 ଟଙ୍କାରେ ଏଇଟା ଆସି ଯାଉଛେ। ହେ ସବୁର ବ୍ଲାଉଜ ପ୍ଲେନ୍ ଅଛି, ଏଟା ଗୋଟେ ଦେଖୁନ୍ ବ୍ଲାଉଜ ୱାର୍କ ଅଛି। ଏଇଟା? ହଁ। ତାଜମହଲ ଉପରେ ନା? ତାଜମହଲ ଡିଜାଇନ ବ୍ଲୁ ରେ ରେଡ୍ କେନ୍ତା ଦିଶୁଛେ ଦେଖୁନ୍। ଜବରଦସ୍ତ ରହବା ପୁରା। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ତାର ବ୍ଲାଉଜ ୱାର୍କ ହେ ଦେଖୁନ୍। ବ୍ଲାଉଜ ବି ଟିସୁ ରେ ଆସବା। ଫୁଲ ବଡି ଦେଖୁନ୍, ଏନ୍ତା ରହବା। ଏଟା ଫୁଲ ବଡି। ଆଉ ଏଟା ପ୍ରାଇସ୍ କାଣା? ଏଟା ରହବା 9500। 9500 ଟଙ୍କାରେ ଆସି ଯାଉଛେ। ଦେଖୁନ୍ ଏଇଟା ଗୋଟେ। ଏଇଟା ଗୋଟେ ଆସିଗଲା ବ୍ଲୁ ରେ ରେଡ୍ ର କମ୍ବିନେସନ। ବ୍ଲୁ ରେ ରେଡ୍। ଆଉ ସବଟା ଡିଜାଇନ ଆସୁଛେ। ହଁ, ଦୁଇ ବର୍ଡର ର ମଝି। ନବଉଠି ପ୍ୟାଟର୍ନ ରେ ଅଛି। ଏଟା ତାର ଆଞ୍ଚଲ, ଆଉ ଏଟାର ବ୍ଲାଉଜ ପ୍ଲେନ୍ ହେ। ଏଟାର ଫୁଲ ବଡି, ଏଟାର ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ପ୍ରାଇସ୍ ରହବା 8000 ଟଙ୍କା। 8000 ଟଙ୍କା। ବାକି ଦେଖୁନ୍, ପାଟର କଲେକ୍ସନ ମାନେ ବି ପାଇଯିବେ। ଦୁକାନ କେ ଥରେ ଭିଜିଟ କରବେ, ଦେଖି ପାରବେ। ଦେଖୁନ୍, ମିନି ବୁଟି ଯୁଡ଼େ ଦେଖେଇଦେମା ଫଟାଫଟ। ଦେଖୁନ୍, ମିନି ବୁଟି, ମିନି ବୁଟି ବି ଆସି ଯାଉଛେ। ୟେଲୋ। ଗୋଲ୍ଡେନ ୟେଲୋ ରେ। ହଁ, ଗୋଲ୍ଡେନ ୟେଲୋ। ବିହା ଲାଗି ଏଟା ଖୋଜସନ୍ ବହୁତ। ହଁ। କେନ୍ତା ଦିଶୁଛେ ଦେଖୁନ୍, ପୁରା ଅରିଜିନାଲ ପାଟ କେ ଏଟା ଟକ୍କର ଦେବା, ବଢ଼ିଆ ଅଛେ। ଏଟା ତାର ଆଞ୍ଚଲ ସାଇଡ୍। ଏଟା ହଉଛି ଫୁଲ ବଡି। ଏଟା ଫୁଲ ବଡି। ପ୍ରାଇସ୍ କାଣା? ମିକ୍ସ ହେଲେ ଅରିଜିନାଲ ବାଗିର ଦିଶବା ପୁରା। ପ୍ରାଇସ୍ ରହବା ମାତ୍ର 6500। 6500। 6500। ଆଗୁ 7, 7.5 ନାଇଁ ଦେଲେ ନାଇଁ ମିଲୁଥେ ନା? ଅଫ୍ ସିଜନ ଫାଇଦା ଉଠଉନ୍। ଯାହାର ବିହା ବି ଅଛେ ବୋଲେ ଇହାଦୁ ନେଇ ପାରବେ। କଲର କମ୍ବିନେସନ ଟିକେ ଦେଖୁନ୍ କେନ୍ତା ଦିଶୁଛେ। ଦେଖୁନ୍, ଆଗକେ ଯଦି ବିହାଘର ମାନେ ଅଛେ, ଆପଣ ମାନେ ଘିନି ରଖୁନ୍, ପୁରା ଫାଇଦାରେ ରହିବେ। ଦେଖୁନ୍, ପୁରା ପିଓର ଭଳିଆ ଦିଶବା। ଆଞ୍ଚଲ ଦେଖୁନ୍, କିଛି ଏନ୍ତା ରହବା। ମସ୍ତ ଅଛେ, ରାନୀ ପିଙ୍କ କଲର ରେ। ଫୁଲ ବଡି ଦେଖିଦିଅନ୍, ଏନ୍ତା ରହବା। ଲାଇଟ ପିଙ୍କ କଲର ରେ। ଆଉ ତାର ପ୍ରାଇସ୍? ମାତ୍ର 6500। ସେମ୍ 6500 ଟଙ୍କାରେ ଏଇଟା ବାକି ପିଓର ପାଟ ମାନେ ବି ପାଇଯିବେ, ମିକ୍ସ ଟା ବି ପାଇଯିବେ। ଦୁକାନ କେ ଥରେ ଭିଜିଟ କରବେ। ଭିଡିଓ କେ ଲମ୍ବା ନା କରୁ, ଆଜିର ଏତକି ରଖମା। ଆଉ ପ୍ରାଇସ୍ ଯେନ୍ଟା ବି ବତା ହଉଛେ, ଫିକ୍ସ ପ୍ରାଇସ୍ ହେ, ଟିକେ ବାର୍ଗେନିଂ ନା କରବେ, ବାର୍ଗେନିଂ ନା ହୁଏ, କାହିଁକି ହୋଲସେଲ ରେଟ୍ ଦିଆ ହଉଛେ। ଆଉ ଆମ ଲୋକେସନ ଟା ଥରେ ବତେଇ ଦଉଛେ। ଦୁକାନ ନା ସନ୍ତୋଷୀ ହ୍ୟାଣ୍ଡଲୁମ୍, ମୁଇଁ ସନ୍ତୋଷ। ଆମ ଲୋକେସନ ଟା ହଉଛେ ବଡ ବଜାର ଛକ, କୁଷ୍ଟାପଡ଼ା ଗଲି। କୁଷ୍ଟାପଡ଼ା ଗଲି ପୁରା ଜାନା ମାନା ଜାଗା। ଆପଣ ମାନେ ସମଲେଶ୍ୱରୀ ମନ୍ଦିର ପାସକେ ଆସିକରି କଲ୍ କରିକି ଆସିପାରିବେ। ସମଲେଶ୍ୱରୀ ମନ୍ଦିରରୁ ମାତ୍ର 100 ମିଟର ହବା। କୁଷ୍ଟାପଡ଼ା ଗଲିକେ ଏଣ୍ଟର କରବେ, ସିଧା ସିଧା 4 ନମ୍ବର ଘର ସନ୍ତୋଷୀ ହ୍ୟାଣ୍ଡଲୁମ୍। ତ ଆଉ ଅନଲାଇନରେ ଯଦି ମଗାବେ, ବାହାରୁ ଦେଖୁଛନ୍, ଅନଲାଇନରେ ମଗାବେ, ପ୍ରୋସେସ ହେଇଟା COD ଅଛେ, COD ରେ ଆପଣ ମାନେ ମଗେଇ ପାରବେ। ଆଜି ଫୋନ ପେ କରବେ, ମାତ୍ର 80 ଟଙ୍କା ଲାଗ୍ସି। ତ ଆମର ଦୁକାନ ସବୁଦିନ ଖୋଲା ଅଛେ, ୱିକ୍ ର 7 ଦିନ ଖୋଲା ଅଛେ, ସକାଳ 10ରୁ ରାତିର 9 ବଜେ ତକ, ଯେତ୍କି ବେଲେ ଆପଣମାନଙ୍କୁ ସୁବିଧା ହବା, ଆପଣ ଆସିପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା, ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।